କରୁଛୁ? ପଇସା ଭରୁଛେଁ ବୋ, ସରି ଯାଇଛେ। ପଇସା ଭରୁଛୁ ଯେ 2 ଟଙ୍କିଟେ? 2 ଟଙ୍କି ନି ବୋ। ଆଉ? 2 ଟଙ୍କି ଦୁଇଟା ଭରବି, 5 ଟଙ୍କି ଗୁଟେ ଭରବି, ଫେର୍ 20 ଟଙ୍କି ଭରବି, 50 ଟଙ୍କି ଭରବି, ଫେର୍ 20 ଟଙ୍କା ଭରବି, ଫେର୍ 100 ଟଙ୍କା ଭରବି। 299 ଭରବାର ଅଛେ ନା। 299, ହେଟା ତ 300 ଟଙ୍କା ରିଚାର୍ଜ କରି ପକାତୁ ବୋ। ରେ ବା, 300 ଟଙ୍କା ଦେଇଦେବୁ ବେଲେ ସଲେ ଫେର୍ ଟଙ୍କାଟେ ନି ଫିରାତ ନା। କେଭେ ତୋର୍ ବୁଦ୍ଧି ନି ହେ ବୋ। ଏ ଭାଇ, ଶୁନ୍, ଶୁନ୍ ବୁଆ, ବସ୍ ଟିକେ। ହଁ, ବସ୍, ବସ୍। ଫେର୍ କାଁ ହେଲା? ତୁଇ ବସ୍ ତ, ଇନେ ବସ୍। କହୁଛେଁ, ତୁଇ ବସ୍। ଆଚ୍ଛା, ଚଲ୍ ବସଲି। ମତେ ହେଲ୍ପ ଗୁଟେ ଦରକାର ଗା ତୋର୍। ତୋର୍ କାଁ ଅସୁବିଧା ହେଲା? ମୋର୍ ଚାର୍ଜର ସାଙ୍ଗେ ଟିକେ ଭେଟ୍ କରେଇ ଦେ ନା ୟାର୍। ହଁ, ଏଖେନ୍ ଚାର୍ଜର ସାଙ୍ଗେ ତତେ ଭେଟ୍ କରେଇଦେବି, ଆଉ ଟିକେ ଗଲେ ହେ ଡିସପ୍ଲେ ଆଡୁ ଢୁକା କହେବୁ। ହେଁ? ନି ବୋ, ଢୁକବାର୍ କଥା ନି କହବାର୍। ଆଉ? ଢୁକବାର୍ଟା ତ କ୍ୟାମେରା ଆଡୁ ବି ଢୁକି ଯିବୁ। ଚାର୍ଜର କହିଲେ ମୋର୍ ସେଟିଂ। ଓହୋ। ମୋର୍ ସେ ପ୍ୟାର୍ ଥି ଚାର୍ଜର କହେସି। ଓହୋ, ତୋର୍ ସେ ସେଟିଂର ନାଁ ଚାର୍ଜର କହେବେ ନା? ଆଚ୍ଛା। ଦେଖ ତୋର୍ ନାଁ ଦେଖ, ତୋର୍ ସେଟିଂର ନାଁ ଚାର୍ଜର, ତୋର୍ ନାଁ ଫୋନ୍। ଫେର୍ ତାର୍ ବୁଆର୍ ନାଁ କାଏଁ ନାଁ ଦେଇଛୁ ବୋ? ତାର୍ ବୁଆର୍ ନାଁ ପାୱାର ବ୍ୟାଙ୍କ। ହେ ରେ ବୋ ବୁଆ, ତୋର୍ ନାଁ ଦିଆ। କହୁଛେ ନା ପ୍ୟାର୍ ହେ। ହଉ ଛାଡ଼। ନାଇଁ ରେ ବାବା, କଦାପି ଛାଡ଼ି ପାରିବି ନାହିଁ। 2 ବରଷ ହେଲାନ ଲଟକିଛେ, ଆଉ ତୁଇ ଛାଡ଼ କହି ଦଉଛୁ, ଛାଡ଼ିଦେବି? ଆରେ ଭଗବାନ, ମୁଇଁ ତତେ ହେଟା ନି କହବାର୍, ପାରୁଛୁ ବେଲେ ଉଲେ ହେଇଥିବୁ ଯା। ଉଲେ ହେଇ ଯା କହିଲୁ ଯେ, ଉଲେ ବି ହେଇଯିତେ ଗା। ଟିକେ ଅସୁବିଧାଟେ ଅଛେ। ଶୁନ୍ ତ। ହଁ। ଉଟକିଟେ, ଉଲେ ନି ହେ। ଏଡ଼କି ବାଗିରଟେ, ଏଟା କେନ୍ତା ବୁଲା? ଏ ବୁଆ, ତୁଇ ଉଲେଇ ହେବୁ କି ଘେସରବୁ, ହେଟା ତୁଇ ଜାନବୁ। ତୋର୍ ଅସୁବିଧାଟା କାଏଁଟେ ଯେ କହବୁ? ତାର୍ ମୁଡ଼ଟା ଖାଇଦେଲି ନ ବାଗିର। ଆଉ? ତୋର୍ କା ଅସୁବିଧା କହ, ମୋର୍ ବି କାମ୍ ଅଛେ ନା, ନୂଆ ବରଷ ଏ। ତାର୍ ବୁଆ ୟାର୍, ମତେ ଭେଟ୍ ହେଇକି ନି ଦେବା, ନୂଆ ବରଷ ଏ କହୁଛେ ପରବ, ଟିକେ ଦେଖ ବ୍ୟବସ୍ଥା ଟିକେ କର୍। ଆଚ୍ଛା, ତାର୍ ବୁଆ ତତେ ଭେଟ୍ ହେଇକି ନି ଦେବା। ନୂଆ ବରଷ ଟିକେ ଯିବି, ଟିକେ ତାକେ ମୋର୍ ଶୁନ୍, ଶୁନ୍। ହେଁ? ତାର୍ ବୁଆ ତ ଟୁକେଲ୍ ରସିଆ। ହଁ, ମୋର୍ ଶ୍ୱଶୁର ଟିକେ ରସିଆ ବୁଢ଼ା। ପୁରା ରସିଆ। ହେଲା, ହଁ। ମତେ ତାର୍ ନମ୍ବର କେ ଦେ। ମୁଇଁ ତାହାକେ ହ୍ୟାଣ୍ଡେଲ କରୁଛେଁ, ତୁଇ ସେଦି ହ୍ୟାଣ୍ଡେଲ କରବୁ। କିନ୍ତୁ ଖାଲି ଗୁଟେ ଜିନିଷ୍ କେ ଡରିଥିବୁ, ସ୍ୟାଣ୍ଡେଲ କେ ପାଖେ ନି ରଖବୁ। ଆର୍ ନାଇଲେ କେତେ ଖନେ ବି ପଡ଼ିପାରେ। ଠିକ୍ ଅଛି, ତୁଇ ହେତ୍କି ସମଲା ପାଖେ ମୁଇଁ ନମ୍ବର ଦେ, ନମ୍ବର ଦେ, ନମ୍ବର ଦେ। ବସ, ବସ, ବସ। ତମେ ମାନେ ଜବ୍ ତକ୍ ମୋର୍ ଘରେ ଅଛ, ଏଟା ଚୋର୍ ଆମର୍ ଘରକେ ପଲେଇ ଆଇବେ। ତ ଜଲଦି ଜଲଦି ଟିକେ ବଡ଼ ହନ ବୋ, ଯେଭେ ଦେଖିଲେ ଚିଆଁ ମିତା ଅଛନ ଯେ। ହଁ, ଜଲଦି ଜଲଦି ବଡ଼ ହେତେ ହେଲେ ନି ହେତା। ହଁ, ହ୍ୟାଲୋ। ହଁ, ହ୍ୟାଲୋ। ମତେ ଟୁକେଲ୍ ବାଗିର୍ କହିଲା। ହ୍ୟାଲୋ। ହଁ, କିଏ? ମୁଇଁ ତମର୍ ରେଖା କହୁଛେଁ। ହେ, ଯେ ଡେବ୍ରି ହାତର୍ କି ଭୁଜନି ହାତର୍ ବୋ? ରହ ନ ବୋ। ହେଁ? ମତେ ଜାନି ନି ପାରବା? ନି, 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 ନି। ଇମା, ମୁଇଁ ତମକେ ସେ ଛୋଟ୍ ବେଲେ ଭଲ୍ ପାଉଥିଲି କେଁ ଯେ ଗୋ। ରେଖା! ଇ ଭଗବାନ! ହଁ, ହଁ, କହ, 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 ଚିହ୍ନି ପାରିଲି ଯେ, କହ। ହଁ, ଆଜି ଶୁନ ତ। ଆଜ୍ ନ୍ୟୁ ଇୟର ଏ। ଆଜ୍ ଶୁକ୍ରବାର ଏ। କହୁଛେ କି ନି, ଇ ବୁଢ଼ା ଲାଗିର୍ ମୋର୍ ଲଭ୍ ର ବ୍ୟାଟେରୀ ଚାର୍ଜ ହେଇ ନି ପାରବା। ହଁ, ହଁ, ଶୁକ୍ରବାର ଏ ଯେ, ଆଜ୍ ନ୍ୟୁ ଇୟର ଏ ଗୋ। ହଁ, ଆସବ, ହେଁ, ଆମର୍ ଗାଁର ଗାଁ ମୁଡ଼ି ନିକେ 9 ବଜେ। ହଁ, ଘଣ୍ଟେ ଟାଇମ୍ ଦେବ। ଘଣ୍ଟେ ଲାଗି କାଣା? ମୁଇଁ ତ ତମକେ ଜୀବନ ଭର ଲାଗି ସମୟ ଦେଇ ପାରବି। ବୁଢ଼ା ଜୀବନ ଭର ଟାଇମ୍ ଦେବି କହୁଛେ। ମରବୁ କାଏଁ? ଘଣ୍ଟେ କହ, ଘଣ୍ଟେ, ଘଣ୍ଟେ। ହଁ, ଆସବ, ହେଁ, ଆମର୍ ଗାଁର ଗାଁ ମୁଡ଼ି ନିକେ 9 ବଜେ। ଗାଁ ମୁଡ଼ି କେ 9 ବଜେ ତ? ହଁ, ରଖୁଛେଁ। ମୁଇଁ ଏକଲି ମାରି ଯାଉଛେଁ। ତମେ ଟାକି ତ, ହେଁ, ମୁଇଁ ଯାଉଛେଁ। ୟା। କାମ ବାଜିଗଲା। ବୁଢ଼ା ପୁରା ରସିଆ ଏ ବୋ। ଏଖେନ୍ ଦେଖ ନା, ତତେ କୁଦେଇ ବୁଲବା। ତୁଇ ହ୍ୟାଣ୍ଡେଲ କର, ମୁଇଁ ଯାଉଛେଁ ସିଆଡ଼େ, ରେଡି ହେବି। ଭାଗ୍ୟ ରେଖା କେଁ କେଁଟା ଲଗଉଥାଏ। ଫସିଗଲା। ତୁଇ ଯା। ହଁ। ରେଡି ହେବୁ ଯା। ହଁ। ତୁଇ ସିଆଡ଼େ ସେଟିଂ କରବୁ, ମୁଇଁ ବୁଢ଼ାକେ ସେଟିଂ କରବି, ହେଲା? ଯେ ଶୁନ୍ ତ। କାଣା? ଶ୍ୱଶୁରର୍ ନାଁ ଭାଗ୍ୟ ଏ। ହଇ ବୋ, ମୋର୍ ନାଁ ବି ରେଖା ଏ। ହଁ, ବେଲେ ଯଦି ଭାଗ୍ୟ ରେଖା ଠିକ୍ ଠାକ୍ ନି ହେଲା କି ନି, ତୋର ମେଟେଇ ଦେବା। ପାଞ୍ଜି ଦେଖାମା ନ କେନେ ଗୁଟେ ଯା। ଠିକ୍ ଅଛେ, ମୁଇଁ ଯାଉଛେଁ। ରହ ବେ, ରହ। ଡେରା ଦୋଷ ନି ଆନେ। ହଁ। ମୋର୍ ଠିକ୍ ପଇସା ନି ନବ। ଯା। ହଁ, ଯାଉଛେଁ। ହଁ। ଦେଖବୁ ଭାଗ୍ୟ କେ ମେଣ୍ଟେନ। ତୁଇ ଯା ନ। ହେଁ? ଶଲା, ଗଲା ବର୍ଷ ମୋର୍ ଅପଡେଟ୍ ଶ୍ୱଶୁରନୁ ମତେ ମାଡ଼ ଖୁଆଇଥିଲୁ ନା? ଆଜ୍ ଯଦି ତତେ ମାଡ଼ ନି ଖୁଆବି ନା, ହେଲେ କହେବୁ ମତେ। ମୀନା! ଏ ବେଟି ମୀନା! କାଁ ହେଲା? ଆରେ ଶୁନ୍ ତ। ହଁ। ମୁଇଁ ଘଣ୍ଟେ ଲାଗି ଟିକେ ବାହାରକେ ଯାଉଛେଁ। ବୁଝଲୁ? ହଁ। ତୁଇ ଟାଏଟ୍, ଝରକା, କବାଟ ସବୁ ବନ୍ଦ କରିକି ଘର ଭିତରେ ଥିବୁ ବେଟି। ବୁଝଲୁ କି ନି? ହଁ, ହଁ, ବୁଝିଲି। ଟାଏଟ୍, ଝରକା, କବାଟ ସବୁ ବନ୍ଦ କରିଦେବି। ଆଉ ଭିତରେ ଗୋଟେ ତାଲା ବି ଲକ୍ କରିଦେବି। କାଁ ହେଲା ବାପା? ହେନ୍ତା ଦିନେ ତୋର ମାକେ ଟାଏଟ୍, ଝରକା ସବୁ ବନ୍ଦ କରିକି ଥିବୁ କହିଲି। ବେଲେ? କେନ୍ ବତରେ ତାଲାକେ ମାରିଦେଲା କହୁଛୁ। ଆଉ ତ ତାଲା ନି ଖୁଲଲା। ବେଲେ କେନ୍ତା କରଲ? କେନ୍ତା କଲି? ଦୁଆର ବନ୍ଧକେ ତାଡ଼ିକିରି ଢୁକଲି। ବୁଝିଗଲି ବାପା, ବୁଝିଗଲି। ସାବାସ୍ ବେଟି, ଏନ୍ତା ଥି ଆମକେ ଆଉ ଦୁଆର ବନ୍ଧ ତାଡ଼ି ନି ଲାଗେ। ମୁଇଁ ଆଉଛେଁ ବେଟି, ହେ? ହଁ, ଯା। ହ୍ୟାଲୋ। ହଁ, ହ୍ୟାଲୋ, ଶୁନ। ହଁ। ଘରକେ ଆସ ଜଲଦି। ନି, ନି, ଘରେ ନି, ଘରେ ନି, ବାହାର୍ ଆଡ଼େ। ବାହାର୍ ଆଡ଼େ କାଁଜେ? ଇ ଟୁକେଲ୍ ଗୁରା ମହା କ୍ୱେଶ୍ଚନ ପଚରାସନ୍, ବୁଝଲୁ? ଖାଲି ତୁଇ ଉତ୍ତର ଦଉଥିବୁ, ଏତେ ଉତ୍ତର ଦେଇ ଲାଗସି ଯେ କି ନି, ହେତ୍କି ଉତ୍ତର ଦେଲେ ତୁଇ ଅଙ୍ଗନବାଡ଼ି ନେ ବେଷ୍ଟ 10 ପାଇଯିବୁ। କାଣା କହେଲ? ନାଇଁ, ନାଇଁ, ତମକେ ନି କହବାର୍, ମୋର୍ କହବାର୍ ମାନେ ବାହାର୍ ଆଡ଼େ ହେଲେ ଡେଗି ଡୁଗା କରି ଭାଗି ହେବା କହୁଛେଁ ଗା। ଆର୍ ଘର୍ ଭିତରେ କେନ୍ତି କାନ୍ଥି ନେ ଫୁଙ୍ଗଲ କରିକରି ଯିବି କେଁ? ମୋର୍ ବାପା ଏଛେନ୍ ଘଣ୍ଟେ ତକ୍ ନି ଆସନ୍, ବୁଝଲ? ଫୋନ୍ କେ ରଖ, ଘରକେ ଆସ ଜଲଦି। ହଁ, ପହଞ୍ଚୁଛେଁ। ଭାଗ୍ୟ ରେଖା ନିକେ ହେବା, ଫୋନ୍ ଚାର୍ଜର ନିକେ ଯିବା। ଚଲ୍ ବେଟା କିଏ। ଟାଏଟ୍ କେ ଖାପି ଦେଇଛେ ଆର୍ ଘରକେ ଆସ କହିଛେ। ଇଟାକେ କେନ୍ତା ଡାକବି? ସିଟି ଉଡୋ, ସିଟି ଉଡୋ। 1995 ବାଲା ଲଭ୍ ଷ୍ଟାର୍ଟ ହବା। କାଏଁ ସିଟି ମାରବୁ, ସର୍ଦି ହେଇଛେ, ସାରା ସିଂହନ ଗଦେଇ ହେଇଯିବା। ତୁଇ ନି କିରଲା ରହ। ନାଇଁ? ରହ, ଭୁଲ୍ ହେଇଗଲା। ତୁଇ ବି ଅଛୁଟା ମୁଇଁ ନି ଜାନି। ବୁଢ଼ା ଏତେଟା ସୈନ୍ୟ ସାମନ୍ତ ରଖିଦେଇଛେ। ଟାଏଟ୍ କେ ଦେଇ ଦେଇଛେ ଆଉ ଘରକେ ଆସବ କହେସି। ଗୁପଚୁପ୍ ଖାଇକେ ଯାଇଥିବୁ, ଚାର୍ ଲୋକ୍ ତୋର୍ ଆଗାଡ଼େ ଲାଇନ୍ ଲାଗିକରି ଗିଲୁଥିବେ। ମୁହୁଁଟା ଯେନ୍ତା ପଞ୍ଚାସି କିନି, ଇନେ କିନ୍ଦିରି ବୁଲୁଛେ, ହେନ୍ତା ଦୁଃଖ ଲାଗୁଛେ ମତେ ବି। ଇମା, ତମେ ଇନ କାଁ କରୁଛ? ଫୋନ୍ କରି ନି ପାରଲ ଆସଲ ଯେ? ଇମା, ଫୋନ୍ କେ ରଖ ଆଉ ଆସ କହେଲ କାଁଜେ? ବେଲେ? ହଁ, ବେଲେ ରଖିଦେଇଛେଁ ଆଉ ଆଇଛେଁ। ଫୋନ୍ କହିଲେ ତମେ ସତେ ଫୋନ୍, ବୁଝଲ? ଆସ ଜଲଦି, କିଏ ପଲେଇ ଆସବେ। ହଁ, ହଁ। ଯେନ୍ କୁକୁର୍ ଥୁରେ ରଖିଛ କିନି, ଲୋକ୍ ଗାଏ ଗୁହାଲ ବନାସନ୍ ଜାନିଛେଁ, ତମେ କୁକୁର୍ ଗୁହାଲ ବନାବ। ଭାଗ୍ୟ କେଇଟା ବତଉଛେଁ କେଁ? ହ୍ୟାଲୋ। ହଁ, ହ୍ୟାଲୋ। କେନେ କେ ଯିବି? ସେ ଆମର୍ ପିଙ୍କିର ବାପା ପଲେଇ ଆସଲେ ତ, ବେଲେ ମତେ ଏଖେନ୍ ମୋର୍ ଶାଶ୍ ଘରକେ ଯାଇ ଲାଗବା। ହଁ, ତମେ ନି ଆସ, ଫେର୍ ମୁଇଁ ଅଲଗା ଦିନେ ଆଇଲେ କହେବି ନ ନା। ରେଖା, ଭାଗ୍ୟ, ମାନେ ଭାଗ୍ୟ ରେଖା, ଆମର୍ ପ୍ୟାରଟା ଦୁଇ ଟଙ୍କିଏ। ମାନେ ଝଣ୍ଡି ମୁଣ୍ଡି, ମାନେ ଭାଗ୍ୟ ରେଖା, ତମେ ଯେନେ ବି ଥ, ଖୁସ୍ ଥ, ଇଟା ମୋର୍ ପ୍ୟାର୍ ଏ। Happy new year. ରଖୁଛେଁ। ଯା ରେ ବାବୁ, ତୋର୍ ବ୍ୟାଟେରୀ ଆଜ୍ ଫୁଲ୍ ହେଇକିରି, ଚାର୍ଜର ଫୁଲ୍ ହେଇକିରି ତୋର୍ ସବୁ କୁହଲି ଯିବା ଆଜ୍। ତୋର୍ ସାର୍କିଟ୍ ବି ଜାମ୍ ହେଇଯିବା, ଯା। ଭାଗ୍ୟ ଆଉ ରେଖା, ଫସିଗଲୁ ପିଲା। ମସ୍ତ ଲାଗୁଛେ। ସତେ ନା? ମସ୍ତ ଦିଶୁଛେ ନା? ନାଇଁ, ତମେ ନି, ଇ ଗଦିଟା ମସ୍ତ ଲାଗୁଛେ କହ। କେନ୍ କାମ ଅଛେ, କେନ୍ତା ହେଇଗଲା ତ? ହଁ ଯେ, କିଛି କହ। କହେବି, କହେବାର୍ ଲାଗି ଆସିଛି। ମୋର୍ ଚାର୍ଜର। ମୋର୍ ଫୋନ୍। ଆରେ, ହ୍ୟାପି ବାର୍ଥଡେ। ଆଁ? ନାଇଁ, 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 Happy New Year, Happy New Year। ତମକେ ବି। ମତେ କାଁଟା? ମାନେ ହ୍ୟାପି ନ୍ୟୁ ଇୟର ତମକେ ବି କହିଲି। ଓ, ହ୍ୟାପି ନ୍ୟୁ ଇୟର। ତମେ ସର୍ଟକଟ୍ ଖୁବ୍ ମାରି ଦଉଛ। ହଁ, ଆଉ ଗୋଟେ କଥା କହିବି? କାଣା? ପୁରା CFL ବଲ୍ ବାଗିର ଦିଶୁଛ। ତମେ ବି। ମୋର୍ କେନ୍ଟା CFL ବାଗିର ଦିଶଲା ଗା ଇତାକେ? କାଣା କହୁଛ କି? ନାଇଁ, କିଛି ନି କହେବାର୍, କିଛି ନି କହେବାର୍, ମୁଇଁ ବି। ଇ ବୁଆ, ଇଟା ତାର୍ ମା ମିତା ଚଲନ୍ଟେ କରିଦେଲା କେନ୍? ମରି ଯିବାରଟା ରେ ବୁଆ। Oh no! ଏ, କିଛି କହ। ଏ, କାଇଟା କହେବି? ଖାଏମା, ଗାଏମା, ବୁଲମା। ପଇସା ନି ନ, କାଏ ଖାଏମା, ବୁଲମା? ପଇସା ପତର ନି ନ ଅଛେ। ତମେ ତ ରୋମାଣ୍ଟିକ ବି ହେଇଯାନ। ଓ, ଇଟା ରୋମାଣ୍ଟିକ ଥିଲା? ହଁ। ଚଲୋ ଫେର୍ ହେମା। ଖାଏମା, ଗାଏମା, ନାଚମା, ବୁଲମା, ଥକେ ବେଲେ ବସମା। ଇ ବୁଆ, ଇ ଗୀତଟା ତ ମୁଇଁ ହିନ୍ଦୀ ଥି ଶୁନିଛେଁ। ସମ୍ବଲପୁରୀ? Oh no! Meena! ଏ ମୀନା! ଫୋନ୍ ଆସଲେ। ଆସଲେ କହେବି ଯେ। ଫୋନ୍ ଆସଲେ। ଆରେ ଫୋନ୍ ତ ନି ଆନି, ଫେର୍ ବି ଆସଲେ କହେବି କହୁଛେଁ। ଆରେ ଫୋନ୍, ମୋର୍ ବାପା ଆସଲେ। ତୁମର ବାପା ଆସଲେ? ଆସଲେ କେନ୍ଦି ଗୁଟେ ଉଡ଼ିଦେବି, ଟେନସନ୍ ନି ନିଅ। କେନ୍ଦି ଉଡ଼ବ, ଟାଇଟ୍ ଖଟ୍ ଖଟ୍ ହଉଛେ ଆଉ। ଓ, ଟାଇଟ୍ ନେ ଅଛ? ହଁ। Oh no! ମୁଁ ରୋମାଣ୍ଟିକ ଚକ୍କର ଥି ଥାପ ନି ପାରବା। କେନ୍ତା କରବି? ଆଜି ନୂଆ ବରଷ ବାହାରି ଯିବା, ମରିଗଲା। ଘଣ୍ଟେ କହୁଥିଲ କାଇଁ? ଯୋଉ ଟାଇଟ୍ ଖୁଲବ, ଯୋଉ। ପଲେଇଲା ରେ ମୁଇଁ କାଁ କରବି? ଲୁକ ହେଦି କେନ୍ଦି? କେନ୍ଦି ଲୁକବି? ମରିଗଲା। ଆ ତ ମା, ତୁଇ ଟିକେ ଇନେ ଠିଆ ରହ। କାଁ ହେଲା ଯେ ବାପା? ଇନେ ଠିଆ ରହ ବେଟା। ଇ ଦୁଆର ବନ୍ଧ ନି ଟାଣା ବେଟା। ଇ ଯେନ୍ ଭିତରେ ଯେନ୍ କଣ୍ଠଶିଳ୍ପୀଟା ଟିକେ ଅଛେ କି ନି, ସେ କଣ୍ଠଶିଳ୍ପୀର କଣ୍ଠଟା ଟିକେ ମୁଇଁ ଚେକ୍ କରିକି ଆଉଛେଁ। ତୁଇ ଇନେ ଥା ମା, ହେଁ? ଟିକେ ଥା। ଥା, ହେଁ, ମୁଇଁ ଆଉଛେଁ ଟିକେ। ଆ, ବାହାରକେ। ଯାଉଛେଁ। କେନ୍ତା ଲାଗଲା? ହଁ, ବଢ଼ିଆ ଲାଗଲା। Oh no! ବାହାରି ଯାଇଥିନି? ଆଜ୍ଞା। ଭଗବାନ, ଯେ ଶୁନ ତ, ଗୁଟେ କଥା ପଚରାବି। ହଁ। ନୂଆ ବରଷ ଦିନ ଯେନ୍ଟା ହେସି ପରେ ହେଟା ବରଷ ସାରା ହଉଥିସି? ହଁ। ପ୍ୟାରେ ଖାଇ ଲାଗବା, ବରଷ ସାରା ମାର ଖାଇ ଲାଗବା। ଆଏ? ନି, ନମସ୍କାର।